ଏଭ୍ରିୱାନ୍, କେନ୍ତା ଅଛ ସଭେ? ସଭେ ଭଲ୍ ଥିବେ। ୱେଲକମ୍ କରୁଛେଁ ଆର୍ ଗୁଟେ ନୂଆ ଭ୍ଲଗ୍ ନେ। ତ ଗାଇଜ୍, ତ ଆମେ ଏଇ ଥିନୁ, ଇଟା ଯେନ୍ଟା କି ଶ୍ୱଶୁର ଘର୍। ତ କାଲ୍କେ ଯିମୁ ନା ଗାଇଜ୍, ସେଥିର୍ ଲାଗି ଆଜି ଗୁଟେ ଦେଶୀ କୁକୁଡ଼ା ଗୁଟେ ମରା ହଉଛେ। ତ ଦେଖୁଥିବେ, ଇଟା ମାରୁଛନ୍ ଆଉ ତାକେ ଗରମ ପାନି ନେ ଧପା ଯାଉଛେ। ତ ଗାଇଜ୍, ଚାଲ କାଟବା ବେଲେ ଦେଖାମା। ଅଲରେଡ଼ି ଦେଖୁଛ ତ, ପୁରା ଫଟାଫଟ ଫଟାଫଟ ଇଟା ଚାଲିଛେ ତାର୍ ରଙ୍ଗ ପୁତକା। ଆଉ ଦେଖୁଥିବେ କରୁଛନ୍, ଇଟା ଚାଲିଛେ। ଆଉ ଆର୍ 5 ମିନିଟ୍ ପରେ ତାର୍ ଖେଲ୍ ଖତମ୍ ହେଇଯିବା। ଆଉ ଚାଲ, ଆପଣମାନକେ କାଟବା ବେଲେ ଦେଖାମା। ତ ଗାଇଜ୍, ତ ଅଲରେଡ଼ି ଆମେ ଦେଖୁଛ କୁକୁରା କଟା ଚାଲିଛେ। ତ କାଟୁଛନ୍ ଏଟା ଯେନ୍କି ଆମର୍ ଶଲା ଚଷମା ଗୁଟେ ବି ଲଗେଇ ଦେଇଛେ, ଦେଖୁଛ କଲା ଚଷମା। ତାକୁ ରାଖିନା କାଣା ସକାଲେ ଯାଉଥିଲା ଆର୍ କାଣା ପଡ଼ଲା ବୋଲିକରି। ଦେଖ, ତ ଇଟା ହେଲା ଆମର କଳାହାଣ୍ଡିଆ ଷ୍ଟାଇଲ୍, ଇଟା କୁକୁଡ଼ା କାଟା ଯାଉଛେ। ତ ଦୁକାନ ଅଲଗ୍ ଷ୍ଟାଇଲ୍ ନେ ବି କାଟୁଥିବେ, ତ ନିଜେ କାଟବାଟା ବି ଯେନ୍ତା କରି କାଟୁଛନ୍ ଦେଖ। ତ ଗାଇଜ୍, ଯଦି କାଟି ନାଇଁ ଜାନବାର ବେଲେ ବି କମେଣ୍ଟ ନେ କହେବ, ଆମେ ସେଇ ଡିଜାଇନ୍ ନେ କାଟମୁ। ତ ଦେଖୁଥିବେ, ଏଟା ଗୋଟେ ଲେଗ୍ ପିସ୍ କାଟୁଛନ୍। ଦୁଇଟା ଲେଗ୍ ପିସ୍। ତାହେଲେ ଦୁଇଟା ଲେଗ୍ ପିସ୍, ଆଉ ବେଦେ ଉପରଟାକେ କାଟୁଛନ୍। ଗାଇଜ୍ ଦେଖ, ଏଇଟା କେତେ ଟାଇମ୍ ଲାଗବା? 5-6 ମିନିଟ୍ ଲାଗିଯିବା। ଦେଖ, କାଟବାଟା ବି ଏକ୍ସପେରିଏନ୍ସ, ସେମାନେ ଆଗରୁ କାଟିଛନ୍ ନା, ତ ସେଥିର୍ ଲାଗି ସେମାନେ ଏକ୍ସପେରିଏନ୍ସ ନା କାମ କରୁଛନ୍। ତ ଗାଇଜ୍, ଆର୍ ଗୋଟେ ଲୋକକେ ଦେଖାବି। ଇଟା ମୋର୍ ଭଞ୍ଜା ଗୋଟେ, ଦେଖୁଛ, ହସି ଦଉଛନ୍। ଦେଖୁଛ ତ, କଲିଆ କୃଷ୍ଣ ଭଞ୍ଜା ଇଟା। ଭଞ୍ଜା, କେତେ ପଢୁଛ? 3। 3 ପଢୁଛନ୍ କି? କେନ୍ ସ୍କୁଲ୍ ନେ ପଢୁଛ? English medium. English medium, ହଁ। ତ ଭଞ୍ଜା, ସବୁ ଜାନଲ ନା ABCD? ହଁ। ABCD ଜାନଲ ନା? ହଁ, ହଁ। ହଁ, ଦେଖୁଛ, ହଁ ବୋଲୁଛ। ତ ଭଞ୍ଜା, ଦେଖ, ଏଇଟା ଆମର ଭଞ୍ଜାକେ ଭଲ୍ କିନା ଦେଖିଥିଅ। ଗାଇଜ୍, ଚାଲ, ରାନ୍ଧମା ବେଲେ ତୁମକେ ଦେଖାମା କୁକୁଡ଼ା ମାଂସ। ତ ଫ୍ରେଣ୍ଡ, ଅଲରେଡ଼ି କାଲି ମୁଇଁ କହିଥିଲି କି ଆପଣମାନକେ ମାଂସ ରାନ୍ଧବାଟା ଦେଖାମି ବୋଲିକରି, ତ ମୁଇଁ ଦେଖେଇ ନାଇଁ ପାରି, ସେଥିର୍ ଲାଗି ମୁଇଁ ବି ବହୁତ ଦୁଃଖ ହେ। ତ କାଏଁଥିର୍ ଲାଗି ଦେଖେଇ ନାଇଁ ପାରି, ସେଟାର କାରଣ ଅଛେ। ତ ଆପଣମାନେ ଜାଣିଥିବେ, ଆମର କଳାହାଣ୍ଡି ଗତ 2 ଦିନ ହେଲା ଆକ୍ସିଡେଣ୍ଟ ଗୋଟେ ହେଇଥିଲା, ସେନ ଗୋଟେ ପାଞ୍ଚ ଲୋକ୍ ମରିଗଲେ। ତ ଆମକେ ବି ବହୁତ ଦୁଃଖ ଲାଗୁଛେ କି ମୁଇଁ ଭଗବାନକେ ଏତ୍କି ଦୁଆ କରୁଛେ କି କେବେ ବି କାର୍ ସାଙ୍ଗେ ଏତ୍କି ଦୁଃଖ ନାଇଁ ଦିଅନ, କାଏଁଥିର୍ ଲାଗି ଯିଏ ତ ମରିଯିବା ଲୋକ୍ ମରିଯାଏସନ୍, ବାକି ତାର୍ ପଛେ ଯେନ୍ ତାର୍ ଫ୍ୟାମିଲି ଥିବେ, ସେ ଫ୍ୟାମିଲି କେତେ କଷ୍ଟ ନେ ଯିବେ, ସେଟା ତ ଯାର୍ ସାଙ୍ଗେ ସେ ଘଟଣା ଘଟିଛେ ସେ ଏକା ଜାନିପାରବା। ତ ମୁଇଁ ଏତ୍କି ରିକ୍ୱେଷ୍ଟ କରୁଛେଁ ସବକେ କି ଯେନ୍ ହସ୍ପିଟାଲ୍ ନେ କି ଆମର୍ ମୋର୍ ଶଲା ଯେନ୍ କି କୁକୁଡ଼ା କାଟୁଥିଲେ, ସେମାନେ ସେନ କାମ୍ କରସନ୍। ତ ଯେନ୍ଟା କି ପୋଷ୍ଟମର୍ଟମ୍ ରୁମ୍ର ଚାବି ତାଙ୍କର୍ ପାଖେ ରହିଯାଇଥିଲା। ତ ଏମର୍ଜେନ୍ସି ସେମାନକେ ଫୋନ୍ ଆସଲା କି ଚାବି ଆଣ ବୋଇଲା କି ସେମାନେ ଆମେ ନେଇ ଦେଇଥିନୁ। ତ ସେଥିର୍ ଲାଗି ମୁଇଁ ଆପଣମାନକେ ଦେଖେଇ ନାଇଁ ପାରି। ଆଉ ଯେତେ ବି ଭିଡ଼ିଓ ଦେଖୁଥିବେ, ସବକେ ମୁଇଁ ଦିଲ୍ ସେ ପୁରା ଜୁହାର କରୁଛେଁ କି ପ୍ଲିଜ୍ ମୁଇଁ ଏତ୍କି କହୁଛେଁ କି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କର, କାହିଁକି ତମର୍ ଗୁଟେ ଲାଇକ୍ ଆର୍ ଗୁଟେ ସବସ୍କ୍ରାଇବ୍ ମୋର୍ ଜିନ୍ଦଗି ବଦଲେଇ ଦେଇପାରେ। ତ ହେଥିର୍ ଲାଗି ଯେତେ ବି ଦେଖୁଛ ମୋର୍ ଭିଡ଼ିଓକେ ଫୁଲ୍ ଦେଖ, ଆର୍ ଯେନ୍ ଯେନ୍ ମାନେ ସବସ୍କ୍ରାଇବ୍ ନାଇଁ ବି କଲା, ତ ସେମାନେ ପ୍ଲିଜ୍ ସବକେ ମୁଇଁ ରିକ୍ୱେଷ୍ଟ କରୁଛେଁ, ମୋର୍ ଚ୍ୟାନେଲ୍କେ ଦୟାପୂର୍ବକ ଗୁଟେ ସବସ୍କ୍ରାଇବ୍ କର, ଲାଇକ୍ କର। ତ ଗାଇଜ୍, ଭ୍ଲଗ୍କେ ମୁଇଁ ଏତ୍କି ନେ ଶେଷ କରୁଛେଁ, ଫେର୍ ଦେଖାମା ଆର୍ ଗୁଟେ ନୂଆ ଭ୍ଲଗ୍ରେ। ତ ରହୁଛେଁ, ବାଏ।